ଏ ଦେଖୁନ୍। ମାଛ ସପ୍ତା। ମାଛ ସପ୍ତା। ଆଉ ହାତୀ ବି ଅଛେ। ମାଛ ବି ଦେଖୁନ୍, ହାତୀ ବି। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା, ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଚକ୍ର ଥାଇକି, ସପ୍ତା ଥାଇକି ପୁରା ହେଭି ଡିଜାଇନ, ପୁରା ପୁରା ହେଭି ଡିଜାଇନ। ଯେନ ଦେଖବେ ତ କେନ ଆଇଛି ବୋଲି ଶାଢ଼ୀ। ହଁ, ପୁରା ପୁରି ହେଭି ଡିଜାଇନ ଏଟା। ଏଟାର ଦାମ ଆସବା। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ଏକ୍ସକ୍ଲୁସିଭ, ସେଟା କଟନ ଶାଢ଼ୀର ଭିଡିଓ ଥିଲା। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା ସବୁ ପାଟ ଶାଢ଼ୀ, ତାଙ୍କର ତ ଜାନିବେ ପାଟ ଶାଢ଼ୀ ମାନେ କେତେ କେତେ ଶସ୍ତାରେ ମିଲସି। ଆପଣମାନେ ବିହା ବରପନ ଲାଗି ଯଦି ଶାଢ଼ୀ ଖୋଜୁଛନ୍, ପାଟ ଶାଢ଼ୀ ମାନେ, ଦୁଲହନ ଶାଢ଼ୀ ମାନେ, ପାଟରେ ତାର ବିହାରେ ଯେନ୍ଟା ଲାଗ୍ସି, ସେଟା ତାଙ୍କର ଦୁକାନେ ବହୁତ ଶସ୍ତାରେ ମିଲି ଯାସି। ତ କେନ୍ତା ପାଟ ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନରୁ। ଆମେ ସବୁ ଡିଟେଲରେ ଦେଖେଇଦେଲୁ। ଏଟା ଦେଖୁନ୍, ସବୁ ଏଟା ଏଇ ଶାଢ଼ୀ ମାନେ ବିହାଘର ଲାଗି ଦିଆଥୁଆ ଲାଗି। ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍ କେନ୍ ପ୍ରକାରର ଅଛେ। ଆପଣମାନେ ଆଭେଲେବଲ୍ ସବୁ ଶାଢ଼ୀ ଆରାମସେ ଆପଣମାନେ ଦେଖିକି ନେଇ ପାରବେ। ଆଉ ତ ଯାଉନ୍ ତାଙ୍କନୁ ପଚରାମା, କେତେ ବଢିଆ ଦେଖୁନ୍ କଲେକ୍ସନ ମାନେ ସବୁ ଇହାନି ଗୁରୁ ଦେଖମା। ତ ଯାଉନ୍ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେର୍ କା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଆମର ଭେଡ଼େନ। ଭେଡ଼େନ। ଆଉ ବାକି ତ ଅତକା ନା କହେ, ସବୁ କିଛି ମୁଇଁ କାଲି ବି ଗଲାର ଭିଡିଓରେ ଆମେ କହି ଦିଆଯାଉଛେ, ମାନେ ରାସ୍ତାଘାଟ ସବୁ କହି ଦିଆଯାଉଛେ। ବାକି ଅନଲାଇନ କେନ୍ତା କରି ମଗାବେ, ଘରକେ ଆସବେ, ସେଟା ତ ମୁଇଁ କହିଦେଇଛେ। ଅନଲାଇନ କେନ୍ତା କରି ମଗାବେ, ଆପଣ ଯେନ୍ଟା ବି ପସନ୍ଦ ଆସବା ସେଟା ସ୍କ୍ରିନଶଟ ନେଇ କରି ମତେ ହ୍ୱାଟ୍ସଆପରେ ଦେବେ। ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ ଆପଣଙ୍କୁ ପୋଷ୍ଟ କରିଦେମୁ, 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚି ଯିବ। ପହଞ୍ଚି ଯିବା। ଦେଖୁନ୍, ଆପଣଙ୍କୁ ଫେର୍ କହି ଦଉଛେ, ଯେନ୍ ଶାଢ଼ୀଟା ଆଗକେ ଯାହିଁ ଦେଖା ହେବା ପସନ୍ଦ ସେଟା କରବେ ବେଲେ, ଉପରେ ଯେନ୍ ନମ୍ବର ବାହାରୁଛେ, ହେଟା ହ୍ୱାଟ୍ସଆପ୍ ନମ୍ବର, ସେ ହ୍ୱାଟ୍ସଆପ୍ ନମ୍ବରରେ ଆପଣ ସେ ଫଟୋଟା ପଠାବେ ଆଉ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚି ଯିବା। ଯେନ୍ ଥିଲେ ବି ଆପଣ ସ୍ପିଡ ପୋଷ୍ଟ ମାଧ୍ୟମରେ ଫ୍ଲିପକାର୍ଟ, ଆମାଜନରେ ଯେନ୍ତା ପହଞ୍ଚିଛି ଶାଢ଼ୀ କି କେନ୍ସି ଦରବ, ସେନ୍ତା ହିସାବେ ଆପଣଙ୍କର ଶାଢ଼ୀଟା ପହଞ୍ଚି ଯିବା। ପହଞ୍ଚି ଯିବା। ଆର୍ ଯେନ୍ ମାନେ ଘରକେ ଆସିକି ନେବାର୍ ଲାଗି ଚାହୁଁଛନ୍, ଇଟା ଆଗକେ ଦେଖା ହେବା, ତାଙ୍କର ଆଡ୍ରେସଟା ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଆଉ ସମ୍ବଲପୁର ଆଉଛନ୍ ବେଲେ ସମ୍ବଲପୁର ସାଇଡ୍ନୁ ଆପଣମାନେ ରେଙ୍ଗାଲିକେମ୍ନୁ କେନାଲ କେନାଲ ରାସ୍ତାରେ ଆସିକି ଆପଣ ରେମଣ୍ଡାରେ ପହଞ୍ଚି ପାରବେ। ପହଞ୍ଚି ପାରବେ। ଆଉ କେନ୍ସି ପ୍ରକାର ଡାଉଟ୍ ରହୁଛେ ବେଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଆମ ଘରଟା ଅଛେ। ଘରଟା ଅଛେ। ପାଖେ ବହୁତଟେ ଦୁକାନ ମାନେ ବି ଅଛେ, ଆପଣ କନଫ୍ୟୁଜ ହେଇଯିବେ, ସେଥିଲାଗି ବୋଲି ଆପଣଙ୍କୁ ଫୋନ ବହୁତ ଲୋକ ଡାକିକରି ନେଇ ବି ଯିବେ, ସେଥିଲାଗି ବୋଲି ଆପଣଙ୍କୁ କୁହାହଉଛେ, ଯେନ୍ ମାନେ ପହଞ୍ଚିଲେ ବି ରେମଣ୍ଡାକେ ତାଙ୍କର ନମ୍ବରକେ କଲ୍ କରବେ ଯେ ଯେନ୍ ଶାଢ଼ୀ ଦେଖିକି ରହିଛନ୍ ସେ ଶାଢ଼ୀ ନେଇକରି ଯିବେ ଆଉ ସେଇ ପ୍ରାଇସରେ ନେଇକରି ଯିବେ। ତ ଆଜିକା ଦାଦା କେନ୍ କେନ୍ ଭେରାଇଟି ଦେଖମା? ଆଜିକା ଆମେ ଦେଖମା ମିକ୍ସ ଦେଖମା, ଅରିଜିନାଲ ଦେଖମା, ହାଫ ଟିସୁ ଦେଖମା। ପାଟ ଶାଢ଼ୀ? ପାଟ ଶାଢ଼ୀ। ଖାଲି ପାଟ ଶାଢ଼ୀ? ଖାଲି ପାଟ ଶାଢ଼ୀ ଦେଖମା। ବିହାଘରିଆ ସ୍ପେଶାଲ? ବିହାଘରିଆ ସ୍ପେଶାଲ। ଆଉ ଶୁଣିଥିଲୁ ବହୁତ ଶସ୍ତାରେ ମିଲସି ପୁରା ଆପଣଙ୍କର ଦୁକାନରେ ପାଟ ଶାଢ଼ୀ। ହଁ, ଶସ୍ତାରେ ହିଁ ମିଲସି, ପୁରା ହୋଲସେଲ ପ୍ରାଇସ। Wholesale price. ହଁ। ଜଣେ ଦୁରିଆନୁ ଆଇଲେ ବି ପୁଷାବା ତ? ପୁରା ସିଓର ପୁଷାବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଆମେ ପାଟ ଶାଢ଼ୀ ଗୁଡ଼ା ଦେଖମା। ପାଟ ଶାଢ଼ୀ ଗୁଡ଼ା। ପାଟ ଶାଢ଼ୀ ତ ନାଇଁ ଦେଖୁନ୍, ଏ ଦେଖୁନ୍, ଟିସୁ କଟନଟେ ଦେଖିଦେମା। Tissue cotton. ହଁ, ଟିସୁ କଟନ, ଏ ଦେଖୁନ୍। ଟିସୁ କଟନଟା କାଣା ହେସି, ଆପଣ କଲରଟା ଆପଣ ଚଏସ୍ କରବେ। ଯେନ୍ କଲର ବେଲେ? ହଁ, ଯେନ୍ କଲର କହେଲେ ସେ କଲର କରାହେବା। ଯେନ୍ତା ବଡ଼ ବଡ଼ ଗାଡ଼ି ମାନକୁ ଯେନ୍ତା କଲର ମାନେ ଚଏସ୍ କରସନ୍, ଇ କଲର ନେବୁ ସେ କଲର ନେବୁ। ଏ ଦେଖୁନ୍, ଇତାର ବ୍ଲାଉଜ ପିସ୍ ଏନ୍ତା ଆସବା। ଆଉ ବଡିଟା ଏନ୍ତା ଆସବା ଦେଖୁନ୍। ଆଉ ଯେ ଆଞ୍ଚଲ। ଆଞ୍ଚଲ ଦେଖୁନ୍, କିଛି ଏନ୍ତା ଆସବା ଦେଖୁନ୍। ଏଟା ଆପଣ କଲର ଚଏସ୍ କରବେ, 10 ଦିନ ଟାକବେ, ଆପଣଙ୍କର ନିକେ ପହଞ୍ଚି ଯିବା। ଯେନ୍ କଲର ବେଲେ ସେ କଲର ପହଞ୍ଚି ଯିବା। ଏଟାର ପ୍ରାଇସିଂ କାଣା ରହୁଛି? ଏତାର 5000 ଟଙ୍କା ରହୁଛି। 5000 ଟଙ୍କା। ଆଉ ଏତାର ଯଦି ପ୍ଲେନଟା ନେବେ ବେଲେ 4500 ଟଙ୍କା। 4500 ଟଙ୍କା ମିଲି ଯାସି ଦେଖୁନ୍। ହେଲା। କେତେ ବଢିଆ ଶାଢ଼ୀ। ତାପରେ ଏ ଦେଖୁନ୍, ମିକ୍ସରେ। ମିକ୍ସରେ ଦେଖୁନ୍। ଏ ଦେଖୁନ୍, 5000 ଟଙ୍କା। କୁମ୍ଭ ଡିଜାଇନ ଥାଇକି ଦେଖୁନ୍। କୁମ୍ଭ ଡିଜାଇନ ଥାଇ କରି। 5000 ଟଙ୍କା। ଦେଖୁନ୍। ଏନ୍ତା ବାପ୍ତା ବିଲେ ଆସି ଦେଖୁନ୍। ବାପ୍ତା ବିଲେ ଆସି ଏନ୍ତା। ଏଟା ତ ପୁରା ସେ ବଡ଼ 20,000 ପାଟ ବାଇ ଚମକୁଛି। ହଁ, ପୁରା ଏନ୍ତା ଚମକିବା। ବାପ୍ତା ପାଟର ଗୋଟେ ଅଲଗ ତାର। ଏ ଦେଖୁନ୍, ବାପ୍ତା ବିଲେ ଏନ୍ତା ଆସି, କେନ୍ତା ଦିଶସି ଦେଖୁନ୍। ବଡି ଦେଖୁନ୍, ବାପ୍ତା ପାଟ। ହେଲା, ତାର ଆମର ସେ ବୁଟି ଡିଜାଇନ। Star, star. ହଁ। ଷ୍ଟାର ବାଲା ଏଟା ଅଛି। ଷ୍ଟାର ବାଲା ବୁଟି। ଛୋଟ ଛୋଟ ଛୋଟଟା। ଛୋଟ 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 ଷ୍ଟାର ବୁଟି ହେଇଛି ଦେଖୁନ୍। ଛୋଟ ଛୋଟଟା। ଏଟାର ଦାମଟା କାଣା ରହେଲା? ଏଟାର ଦାମଟା ଆସବା 5500 ଟଙ୍କା। 5500। 5.5। ଏ ଦେଖୁନ୍, ମିକ୍ସରେ। ମିକ୍ସରେ ଦେଖୁନ୍। ପେରେ ପେରେ ମଡେଲରେ ଅଛେ। ହେଲା। ଏଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଦିଶୁଛେ, ଗର୍ଜିୟସ୍ ଦିଶୁଛେ। ଏଟା ଆସବା 8200 ଟଙ୍କା। ଦେଖୁନ୍ କେତେ ବଢିଆ ଶାଢ଼ୀ, ମାତ୍ର 8200 ଟଙ୍କାରେ ଆପଣମାନେ ଘିନି ପାରବେ। 7000 ଟଙ୍କା। ଦେଖୁନ୍, 7000 ଟଙ୍କା ଏଟା। କେତେ ବଢିଆ ଡିଜାଇନ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ସେଲିବ୍ରିଟି ମାନଙ୍କର ଚଏସ୍ ଦେଖୁନ୍, ମାତ୍ର 7000 ଟଙ୍କାରେ। ଏ ଦେଖୁନ୍, 8500 ଟଙ୍କା। ଟେରାକୋଟାର ଡିଜାଇନ ହେଇଛେ। ଏ ଦେଖୁନ୍, 8500 ଟଙ୍କା। 8500 ଟଙ୍କା ଦେଖୁନ୍। ତାପରେ ପ୍ଲେନଟା ଗୁଟେ ଆମେ ଦେଖେଇ ଦଉଛୁ। 5500 ବାଲା। ଏ ଦେଖୁନ୍। 5500। 5500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ଏଇଟା। ପ୍ଲେନ୍ ପାଟ। ପ୍ଲେନ୍ ପାଟ ହେଟା। ତାପରେ ଦେଖୁନ୍। ଏ ଦେଖୁନ୍ ଗୁଟେ। 8500। 8500 ଟଙ୍କା ଦେଖୁନ୍ ଏଇଟା। ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। 8500। ଟେରାକୋଟା ଡିଜାଇନ ହେଇଛେ ଦେଖୁନ୍, ପୁରା ସେ ଡବଲ ଧଡ଼ି ଟାଇପର ଦିଶୁଛେ। ମିକ୍ସ ପାଟ ହେ, ଲେକିନ୍ ଅରିଜିନାଲ ବାଇ ଦିଶୁଛେ। ଦାମ ବି ମାତ୍ର ଦେଖୁନ୍ ବହୁତ ଶସ୍ତା, 8500 ଟଙ୍କା। ଡବଲ ବର୍ଡରରେ। ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଡବଲ ବର୍ଡର, ସାଇନିଂ। 9500 ଟଙ୍କା। 9500 ଟଙ୍କା ଡବଲ ବର୍ଡର। ଡବଲ ବର୍ଡରରେ ଆସବା। ବହୁତ ବଢ଼ିଆ ଦିଶୁଛେ, ମିକ୍ସ ପାଟ, ଲେକିନ୍ ଅରିଜିନାଲ ବାଇ ଚମକୁଛେ। ମିକ୍ସ ପାଟ ତ ଆମ ସାଙ୍ଗେ ବହୁତ ଅଛି। ହେଲା। ଏ ଦେଖୁନ୍ ଗୁଟେ। ପୁରା ନୂଆ କଲେକ୍ସନ ଦେଖୁନ୍, କେତେ ପୁରା ନୂଆ କଲେକ୍ସନ, 8500 ଟଙ୍କା। 8500 ଟଙ୍କା ଦେଖୁନ୍, ଜବରଦସ୍ତ ଦିଶୁଛେ। ଦେଖୁନ୍, 8500। 8500 ଟଙ୍କା। ତାପରେ ଆମେ ଅରିଜିନାଲ ଆଲକେ ପଲେଇ ଯିମା। ଅରିଜିନାଲ। ଆଜ ଦାଦା କହିଥିଲେ ବି ଆଜ ଭିଡିଓ ଲମ୍ବା ଲମ୍ବା ନା କରୁ ଆଜକା। ଭିଡିଓ ଲମ୍ବା ଲମ୍ବା ନା କରୁ। ଆଜକା ଗୁଟେ କାଲିକା ଆମେ କଟନରେ ବି ଲମ୍ବା ନା କରୁ, ଆଜିକା ଆମେ ପାଟରେ ବି ଲମ୍ବା ନା ଲମ୍ବା ଭିଡିଓ ନା ହୁଏ ଆଜିକା। ଦେଖୁନ୍। ଆପଣ ଘରକେ ଆଇବାର ପଡବା, ଏ ସବୁ କଲେକ୍ସନ ସବୁ ଦେଖବାର ଲାଗି ବଢ଼ିଆ। ହଁ, ଘରକେ ଆସବାର ଲାଗି ହିଁ ପଡବା, ଦେଖୁନ୍। ଏଇଟା ହେଲା ଆଁଚଲ। ଏଟା ଅରିଜିନାଲଟା। ଆଉ ବଡି ଦେଖୁନ୍, ଟେରାକୋଟାର ସେ ଜିନା ପାଟ। ଜିନା ପାଟ ଏଟା। 14,000 ଟଙ୍କା। 14,000 ଟଙ୍କା। ହେଲା। ତାପରେ ଏ ଦେଖୁନ୍, କୋଣାର୍କ ପାଟ। କୋଣାର୍କ ମନ୍ଦିର ପାଟ ଡିଜାଇନର। ଏଟା ଦେଖୁନ୍। କୋଣାର୍କ ମନ୍ଦିରର। ଏଟା ହେଲା ଆଁଚଲ। ଦେଖ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଦିଶୁଛେ। କେନ୍ତା ବଢ଼ିଆ ଦିଶୁଛେ ଯେ। ଏଟା ଆସବା 16,800 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 16,800 ଟଙ୍କାରେ। ତାରପରେ ଦେଖମା। ତାପରେ ଏଟା ଆସବା 16,800 ଟଙ୍କା। ହେଲା। ଏ ଦେଖୁନ୍ ଗୁଟେ। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ହଁ। ଏ ଦେଖୁନ୍। ପିଓର ପାଟ। ପିଓର ପାଟ ଏଟା ସବୁ। ଯାହା ଦେଖା ହଉଛେ ପିଓର ପାଟ। ଏ ଦେଖୁନ୍ ଏଟା। କଲରଫୁଲ ଦିଶୁଛେ, ଟେରାକୋଟାର ଚକ୍ର ହେଇକରି। ତାର ବ୍ଲାଉଜ ପିସ୍ ଏନ୍ତା ଆସବା। ୱାର୍କ ବାଲା ବ୍ଲାଉଜ ପିସ୍। ହେଲା। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଆର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଆସବା 17,800 ଟଙ୍କା। ଜନା ବି ଯାଉଛେ, ତାର ଲେଭେଲ ବି ଅଲଗା ଅଛେ ଦେଖୁନ୍, 20,000 ହେଇଥିବା ଯେ ବ୍ଲାଉଜ ପିସ୍ ୱାର୍କ ଦେଇକି ଯେନ୍ତା ଦିଶୁଛେ ଇଏ। 17,800 ଇଏ। ଏ ଦେଖୁନ୍, ଆଉ ଗୁଟେ ନୂଆଟା ଆଇଛେ ଦେଖୁନ୍। ଏ ଦେଖୁନ୍। ହଁ। ନୂଆଟା ଆଇଛେ। ନୂଆଟା ଇଏ ଟେରାକୋଟାର ଚକ୍ର ମାନେ ଦେଖୁନ୍, ଏଟା ବି ଗୁଟେ ପୁରା ବଢ଼ିଆ ଦିଶୁଛେ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଟା ଆସବା 17,000। 17,000 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ହେଲା। ତାପରେ ଆଉ ଗୁଟେ ଆମେ ଆପଣଙ୍କୁ ଦେଖାମା, ଏ ଦେଖୁନ୍। ହାଫ ଟିସୁରେ। ହାଫ ଟିସୁ ଗୁଟେ ଦେଖୁନ୍। ହାଫ ଟିସୁରେ। ବୋଇତ ବାଲା। ବୋଇତ ବାଲା। ବୋଇତ ବାଲା। ଯେନ୍ଟା ଦେଖାମା ପୁରା ଘିନ୍ତି କା ପାଇଲା ବୁଧୁବା। ହଁ। ବେଶୀ ଦେଖା ନା ହୁଏ, ଯେନ୍ଟା ପୁରା ଖାସ୍ ଖାସ୍ ଶାଢ଼ୀ। ଏ ଦେଖୁନ୍। ଏଟା ହାଫ ଟିସୁରେ। ଆଁଚଲ ତ ପୁରା ହେଲା। କ୍ୱାଲିଟି ଦିଶୁଛେ। ଆଉ ଫୁଲ ବଡି ଦେଖୁନ୍। ଏ ତପୋଇ ଡିଜାଇନ। ତପୋଇ ଡିଜାଇନ ଏଟା। 18,500 ଟଙ୍କା ଏଟା। 18,500 ଦେଖୁନ୍, ହାଫ ଟିସୁର କେନ୍ ଲେଭେଲର କଲେକ୍ସନ। ତାପରେ ଦେଖାମା। ଏ ଦେଖୁନ୍ ଗୁଟେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଏଟା 17,200, ଡବଲ ବର୍ଡର ଅଛେ। ଡବଲ ବର୍ଡର, ଫେରେ ଫେରେ ବଢ଼େଇ ଯିଏ, ଫେରା ଫେରା ଡିଜାଇନ। ହଁ। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଗଲା ଥର ଆମେ ତ ଦେଖେଇଥିଲୁ, ସେଟା ସରି ଯାଇଛେ, ଫେର୍ ଗୁଟେ ପିସ୍ ଏଇଟା ଆଇଛେ, ଦେଖୁନ୍। ଭାଇରାଲ ଶାଢ଼ୀ ବୋଲୁନ୍। ଭାଇରାଲ ଶାଢ଼ୀ, ଏ ଦେଖୁନ୍। ଚଢ଼େଇ ଡିଜାଇନ ସେ। ହଁ, ସେ ଚଢ଼େଇ ଡିଜାଇନ। ଏ ଦେଖୁନ୍। ଗଛକେ ଦେଖୁନ୍, ହାତୀ ଝୁଲୁଛେ। ହଁ। ଆର୍ ସେଥିର୍ ଚଢ଼େଇ ଯାହା ବଇଛେ ସେଠି ଉଡ଼େଇ ଦେଇଛେ। ଏ ଦେଖୁନ୍। କେନ୍ତା କନସେପ୍ଟରେ ବନେଇଛେ ଦେଖୁନ୍ ବୁନକର। 19,500 ଟଙ୍କା। 19,500 ଟଙ୍କାରେ ଦେଖୁନ୍, ହାଫ ଟିସୁ କେନ୍ କ୍ୱାଲିଟି ଦିଶୁଛେ ଶାଢ଼ୀଟା। ତ ଘରକେ ଆସବେ ବୋଲେ ବହୁତ ଶାଢ଼ୀ ଅଛେ। ଶାଢ଼ୀ ଅଛେ, ଲେକିନ୍ କେନ୍ଟା ନାଇଁ, କେନ୍ଟା ଦେଖାମି ବାଗିର୍ ଲାଗଲା ନା। ଭିଡିଓରେ ତ ସବୁ ଦେଖାବାଟା ବହୁତ ଲମ୍ବା ହେଇଯାଉଛେ। ଏ ଦେଖୁନ୍ ଗୁଟେ। କେନ୍ତା ଡିଜାଇନ ଯେ। ଏ ଦେଖୁନ୍। କଲର ଦେଖୁନ୍। ଏ ଦେଖୁନ୍। ହେଲା। ଏଟା ଆଁଚଲ। ଏଟା ପତର ଭିତରେ ନର୍ତ୍ତକୀ ଅଛନ୍। ଏ ଦେଖୁନ୍। ଆଉ ବଡିଟା ଦେଖୁନ୍। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଦିଶୁଛେ। 17,000 ଟଙ୍କା। 17,000 ଟଙ୍କା, ପୁରା ଅଫିସିଆଲ କଲରର। ହଁ, ପୁରା ଅଫିସିଆଲ କଲର ଆଉ। ତାପରେ ଆମେ ଗୁଟେ ଅଧେ ସପ୍ଟା ଦେଖେଇଦେମା। ସପ୍ଟା ମଡେଲର ବି ବହୁତ ପସନ୍ଦ। ଗୁଟେ ଅଧେ ସପ୍ଟା ଦେଖେଇଦେମା। ଏ ଦେଖୁନ୍। ମାଛ ସପ୍ଟା। ମାଛ ସପ୍ଟା। ଆଉ ହାତୀ ବିଲ୍ ଅଛେ। ମାଛ ବି ଦେଖୁନ୍, ହାତୀ ବି। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍ କେତେ ବଢ଼ିଆ। ଚକ୍ର ଥାଇକି ସପ୍ଟା ଥାଇକି ପୁରା ହେଭି ଡିଜାଇନ, ପୁରା ପିନ୍ଧି ପୁରା ହେଭି ଡିଜାଇନ। ଯେନ ଦେଖବେ ତ କେନ ଆଇଛି ବୋଲେ ଶାଢ଼ୀଟା। ହଁ, ପୁରା ପୁରି ହେଭି ଡିଜାଇନ ହେ ଏଟା। ଏଟାର ଦାମ ଆସବା 20,000 ଟଙ୍କା। 20,000 ଟଙ୍କା। ଜନା ଯାଉଛି ଯେନ୍ ଲେଭେଲର ପିଓର ପାଟ, 20,000 ଟଙ୍କା ବି କିଛି ନାଇଁ, ଯେନ୍ ସପ୍ଟା କାମ ବି କରାହେଇଛି ଯେ। ଆପଣ ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଆଉ ଗୁଟେ ଶାଢ଼ୀ ଆମେ ଦେଖେଇଦେମା। ହେଲା। ଆପଣ ଆଉ ଗୁଟେ ଶାଢ଼ୀ ଅରେଞ୍ଜ କଲର ବାଲା ମିଡିୟମ ରେଞ୍ଜର ଗୁଟେ ଦେଖେଇ ଦଉଁ। ଏ ଦେଖୁନ୍, 15,000 ଟଙ୍କା। 15,000 ଟଙ୍କା, ଅରେଞ୍ଜ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏଟା ହେଲା ଆଞ୍ଚଲ। ଆଉ ଏଟା ହେଲା ବଡିଟା ଦେଖୁନ୍। ବଡିଟା। ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 15,000। 15,000 ଟଙ୍କା। ଆଉ ଆଜିର ଭିଡିଓ ବି ଦେଖୁନ୍, ପୁରା ଲମ୍ବା ବନାନା ହେ, କାଁ କରି ବେଲେ ଆପଣ ମାନେ ପୁରା ସର୍ଟରେ ବନା ହେଇଛେ। ସବୁ ଭିଡିଓ, ସବୁ କଲେକ୍ସନ ଆମର ଭିଡିଓରେ ଦେଖେ ନା ହୁଏ, ଆପଣ ମାନେ ଘରକେ ଆସବାର୍ ହିଁ ପଡ଼ବା। ପୁରା ନୂଆ ନୂଆ କଲେକ୍ସନ ଆସିଯାଇଛେ। ସବୁ କଲେକ୍ସନ ଯଦି ଦେଖବାର୍ ଲାଗି ଚାହୁଁଛନ୍, ଯେତ୍କି ଜଲ୍ଦି ହେବା ଆସୁନ୍, ଯେ ନୂଆ ନୂଆ ଷ୍ଟକ୍ ପାଇପାରବେ। ଆଉ ଇ ଶାଢ଼ୀ ଭିତରୁ ଯେନ୍ଟା ଆପଣ ଯଦି ପସନ୍ଦ କରୁଛନ୍, ଅନଲାଇନ ମଗାବାର୍ ଲାଗି ଚାହୁଁଛନ୍ ବେଲେ, ଯେନ୍ ଶାଢ଼ୀଟା ପସନ୍ଦ ଲାଗଲା, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣକେ ଶାଢ଼ୀଟା 2ରୁ 4 ଦିନ ଭିତରେ ଆପଣଙ୍କର ଘର ଯାକ ପହଞ୍ଚିଯିବା, ଯେନ ଥିଲେ ବି। ଆଉ ଏଇଟା ହେଲା, ଆଉ ଯେନ୍ ମାନେ ବି ରେମଣ୍ଡା ପହଞ୍ଚିବେ, ନମ୍ବର ଉପରେ ଯେନ୍ ଦିଆଯାଇଛି, ସେ ନମ୍ବରକେ କଲ୍ କରବେ ଯେ ଆପଣଙ୍କୁ ଯାଇକରି ରିସିଭ୍ କରିକରି ଆନିକରି ଆପଣ ଏଇ ଶାଢ଼ୀଟା ଦେଖିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟରେ କହୁନ୍। ଯଦି ଭଲ ଲାଗଲା, ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆଉ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଇନ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା। ଜୟ ମା ସମଲେଇ।